ପହଲା ନାଇଁ ଶୁନୁ ଗୋ ମାମୁ। ହଁ, କେନ୍ତା ଶୁନମା? ପହଲା ଚାରି ଯୁଗର ଜନ୍ମ କହେବେ ବେଲେ ଚାରି ଯୁଗର ଜନ୍ମ ଶୁନମା। ହଏ, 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 ଏଟା ଶୁନମା। ତାପରେ ଯାଇ ରାଧା ରାଧିକା ଶୁନମା। ହଁ, ହଁ। ହଏ। ହଏ ଗୋ ମାମୁ। ଆଜି ଆମେ ଟିଟାନସ୍ ଦଉଛନ୍ ଆର୍ କାଣା ଗୁଟେ କହୁଛନ୍, ଦେଖ। କେଁ ପ୍ରଶ୍ନ ଅଛି ଗୋ? ମାମୁ ଖୁଆ, ଏକ ଦିନ ଜୁଆଇଁ ଦେଖ ଶାଶୁ ଘର ଗଲା, ଜୁଆଇଁ ପ୍ରବାସ ହନ୍ତେ ଶାଶୁ ଗର୍ଭବତୀ ହେଲା। ହ୍ୟାଲୋ। ହ୍ୟାଲୋ। ଆଜ୍ଞା, ଆମର ଭାଇମାନଙ୍କର ଗୋଟେ ପ୍ରଶ୍ନ ଅଛି। କା ବୋଲିକରି ଅଛି? ସେ ପ୍ରଶ୍ନଟା ଆପଣଙ୍କୁ ଦିଆ ହେଇ ଲେଖାରେ। ତମେ ଉଲ୍ଟିଆ ଲେଖିଛ। ସେ ପ୍ରଶ୍ନ ଆଜ୍ଞା, ଯଦି ତମେ ପ୍ରଶ୍ନଟା ଉଲ୍ଟିଆ ଲେଖିଛ, ନହେଲେ ପ୍ରଶ୍ନଟା ଠିକ୍ ଲେଖିଛ। ଆଜ୍ଞା, ଆଜ୍ଞା। ଏକ ଦିନ ଜୁଆଇଁ ଦେଖ ଶାଶୁ ଘର ଗଲା। ଆଜ୍ଞା। ଜୁଆଇଁ ପ୍ରବାସ ହନ୍ତେ ଶାଶୁ ଗର୍ଭବତୀ ହେଲା। ଶୁଣନ୍ତୁ ଆଜ୍ଞା, ଯଦି ଭୁଲ ଥିବା, ଆମକୁ କ୍ଷମା କରବେ, ହେଲା। ଆଜ୍ଞା, କିନ୍ତୁ ବୁଝେଇ ପାରବେ ହେଲେ ଚଲବା। ଆଜ୍ଞା, ପାରବେ। ଯେ ନାଇଁ। ଯଦି ନାଇଁ ବୁଝେଇ ଚଲବା ଆଜ୍ଞା, କିଛି ଅସୁବିଧା ନାଇଁ। କିଛି କଥା ଆଜ୍ଞା, ଆଜ୍ଞା, ହଁ, ରହୁଛି। ଯେ ନାରେ ବୋହୂ। ଏଇଟା କେନ୍ ଯୁଗର କଥା? ହଁ। ଆର୍ କାର୍ ଶାଶ ଘରକେ କାର୍ ସଂସାର ଜୁଆଇଁ ଯାଇଥିଲା ଯେ, ତାର୍ ଶାଶ ଗର୍ଭବତୀ ଥିଲା କହିଦେବ। ଏଇଟା କେନ୍ ଯୁଗର କଥା? ହଁ। ସେ ଗର୍ଭରୁ କେତେଟା ଜନ୍ମ ହେଇଥିଲେ, ହଁ, ଏଇଟା କେନ୍ ବଂଶର କଥା ଯେ କହିଦେବ। ହେମାନେ ପଚରେଛନ୍, ହେଥିରେ ପଲଟିଆ ମୁଇଁ ବି ପଚରୁଛେଁ। ସତେ ଲୋ। ଯେ ଆଗ ରାଧା ଶୁନବ କି ରାଧିକା ଶୁନବ? ପହଲା ରାଧିକା ଶୁନମୁ ତିନିଟା। ସତେ ଲୋ। ହଁ। ହଏ ଲୋ ନନୀ। ଏକ ଦିନେ ଜୁଆଇଁ ଦେଖ ଶାଶୁ ଘର ଗଲା। ଜୁଆଇଁ ପ୍ରବେଶ ହୁଅନ୍ତେ ଶାଶୁ ଗର୍ଭବତୀ ହେଲା। ତ କେନ୍ ଜୁଆଇଁ ତାର୍ ଶାଶ ଘରକେ ଗଲା ଯେ ତାର୍ ଶାଶ ଗର୍ଭବତୀ ହେଇକରି ପୁତ୍ର ଜନ୍ମ କରିଛି? ହଁ। ସେଟା କେନ୍ ବଂଶର କଥା, କେନ୍ ଯୁଗର କଥା, ଆର୍ କେନ୍ ପୁରାଣର କଥା? ସତ କଥା। ହଏ ଗୋ ମାମୁ। ଦିନେ ବ୍ରହ୍ମାଙ୍କ ଠାନୁ ବର ପାଇଥିଲା ରାବଣ। ହଁ। ଯେ ସ୍ୱର୍ଗ, ମର୍ତ୍ତ୍ୟ, ପାତାଳପୁର ତିନି ପୁରକେ ଜିଣି ନେଲା। ଦେବତା ମାନେ ବୋଇଲେ, ଯଦି ରାବଣ ସ୍ୱର୍ଗ, ମର୍ତ୍ତ୍ୟ, ପାତାଳପୁର ତିନି ପୁରକେ ଜିଣି ନେବା, ଜିଣି ନେବା। ଆମେ ରହେମା କେନ୍ ଜାଗାରେ ଦେବତା? କେନ ରହେମା? ଚାଲ ନିଦା ବିଷ୍ଣୁକେ ଦର୍ଶନ କର୍ମା, ଯିଏ କି ପୁନର୍ଜନ୍ମ ନେଇକରି ଭକ୍ତମାନଙ୍କୁ ପାଳନ କରୁଛନ୍। ହଏ, ହଏ। ଆର୍ ଦୁଷ୍ଟମାନଙ୍କୁ ବିନାଶ କରୁଛନ୍। ହଁ। ହେଁ? ହଁ। ସବୁ ଦେବଗଣ କେନ୍ତା କରି ଗଲେ? କେନ୍ତା କରି? ଆଗୋ ସର୍ବଦେବ ଗଣ ମିଲି ହେ ଗଲେ ବିଷ୍ଣୁ ପାଶ। ହେ ଦେଖି କରି ବିଷ୍ଣୁ ତହିଁ, ହେ ଦେଖି କରି ବିଷ୍ଣୁ ତହିଁ, ହେଲେ ହସ ହସ, ମାମୁ ଗୋ ହେଲେ ହସ ହସ। ଯେତେବେଲେ ବିଷ୍ଣୁ ଭଗବାନ ଦେଖିଲେ ଦେବଗଣକୁ, ପଚରାଲେ, ତୁମେ କାହିଁ ଆଇଛ ବୋଲି କରି। ସତେ କି? ଯେ ଦେବତା ମାନେ ବୋଇଲେ, ଆମେ ରାବଣର ଲାଗି ଆର୍ ରହି ନାଇଁ ପାରୁ। ଆର୍ ସ୍ୱର୍ଗ, ମର୍ତ୍ତ୍ୟ, ପାତାଳପୁର ତିନି ପୁରୁ ଆମକୁ ଖେଦି ଦଉଛେ ବୋଲି କରି। ସତେ କି? ବିଷ୍ଣୁ ଭଗବାନ ବୋଇଲେ, ମୁଇଁ କୌଶଲ୍ୟା ଗର୍ଭରେ ଜନ୍ମ ହେମି, ମୋର ନାଁ ହେବା ରାମଚନ୍ଦ୍ର। ଆର୍ ହେ ରାବଣକେ ସିଓର ମାରମି ବୋଲି କରି କହିଲେ। ସତେ କେଁ ଲୋ? ହଁ ବୋଇଲେ। ବିଷ୍ଣୁ ଭଗବାନ ବୋଇଲେ, ତୁମେ ଅଚିନ୍ତା ଜର ହେବ ବୋଇଲେ। ହେଲେ ଇନେ ନାରଦ ମୁନି ଥିଲେ। ସେନ କେନ୍ତା ହେଲା? ନାରଦ କାଁ ବୋଇଲେ ଜାଣିଛ? କାଁ ବୋଇଲେ? ମୋର ବୁଆ ବ୍ରହ୍ମା ଯେ ରାବଣକେ ବର ଦେଇଛେ, ତାହାକେ ମାରବାର ଲାଗି ପ୍ଲାନ କରୁଛନ୍। ହଁ। ଆର୍ ମୁଇଁ ଯାଉଛେଁ ରାବଣକେ କହିଦେମି ବୋଇଲେ। ହଏ। ଯାଇକରି ନାରଦ ବୋଇଲେ, ରେ ରାବଣ, ତୁଇ ଆର୍ ଜହଦି ନାଇଁ ବାଞ୍ଚୁ। ବିଷ୍ଣୁ କୌଶଲ୍ୟା ଗର୍ଭରେ ଜନ୍ମ ହେବେ, ତାଙ୍କର ନାଁ ହେବା ରାମଚନ୍ଦ୍ର, ଆର୍ ତତେ ସିଓର ମାରବେ ବୋଇଲେ। ହଁ, ହଁ, ହଁ। ରାବଣ କାଁ ବୋଇଲା ଜାଣିଛ କାଁ? ମୁଇଁ ଯଦି କୌଶଲ୍ୟାକେ ଚୁରେଇ ଆନମି, ହଁ। ଆର୍ ମୋର୍ ଘରେ ମାଇଝି କରି କରି ରଖମି, ହଁ, ହଁ। କେନ୍ତା ରାମଚନ୍ଦ୍ର ଜନ୍ମ ହେବେ, କେନ୍ତା ମତେ ମାରବେ ଯେ ମୁଇଁ ବି ଦେଖମି। ହଁ, ହଁ, ହଁ। ହଏ ଗୋ ମାମା। ସୀତାକେ ସିନା ଚୁରେଇ ନେଲା ବୋଲସନ୍, ସୀତାକେ ଚୁରେଇ ନେଲା ରାବଣ। ହଁ, ହଁ। ସୀତାର ଶାଶକେ ବି ଦିନେ ରାବଣ ଚୁରେଇଥିଲା କୌଶଲ୍ୟାକେ। କାଁ ବୋଇଲ, କାଁ ବୋଇଲ? ସୀତାର ଶାଶକେ ବି ଚୁରେଇଥିଲା ରାବଣ, ବହକେ ବି ଚୁରାଲା, ଶାଶକେ ବି ଚୁରାଲା। ଏ ମା, ବହକେ ବି ଚୁରେଇଛେ, ଶାଶକେ ବି ଚୁରେଇଛେ। ସତେ କେଁ? ହଁ। ଆଗୋ ବ୍ରାହ୍ମଣ ବେଶ ହୋଇଲା ଲଙ୍କାର ରାବଣ, ଆହା ଲଙ୍କାର ରାବଣ। କୌଶଲ୍ୟା ହରି ନେଲା ଦେଖ ତତ୍କ୍ଷଣ। କୌଶଲ୍ୟା ହରି ନେଲା ଦେଖ ତତ୍କ୍ଷଣ। ଯେତେବେଲେ ନେଇଗଲେ, ରାବଣ ଯେତେବେଲେ କୌଶଲ୍ୟାକେ ଚୁରେଇ କରି ଆନୁଥିଲା ଗୋ ପିଲା, ବାଲି ଧାବରେ ଯେନ୍ତା ପଲ୍ଲା ଛାଡ଼ି ଦେଇକରି ପଲେଇ ଗଲା। ଛାଡ଼ି ଦେଇକରି ପଲେଇ ଗଲା। ଆରୁ ବୁଢ଼ୀ ଶୁଇଥିଲା। ନାରଦ ଯାଇକରି ପଚରାଲେ ଯେ ତୁମେ କୌଶଲ୍ୟାକେ ଚୁରେଇ ନେଇଥିଲ, ଆନି ପାରଲ କାଁ ବଲି କରି। ହଁ। ହେଁ? ଆନୁଥିଲି, ବାଲି ଧାବରେ ଯେନ୍ତା ପଲ୍ଲି ମୁଇଁ ଛାଡ଼ି ଦେଇକରି ପଲେଇ ବଏଲେ। ହେଲେ ନାରଦ କାଁ ବଏଲେ ଜାନିଛ କାଁ? କାଁ ବଏଲେ? ହେତି ସିନା ହାରିଗଲ, ହେଲେ ମନୁ ଗୁଟେ ପ୍ଲାନ ନିଅ ବଏଲେ। ହଁ। କାଁ ବଏଲେ ଜାନିଛ କାଁ? କାଁ ବଏଲେ? ତମେ ଦଶରଥ ରାଜାଙ୍କର ବ୍ରହ୍ମ ପିଣ୍ଡୁଲା ଭିକ୍ଷା କରି ମାଗି ଆନବ, ଯେ ତାର ଘରେ ପୁଅ ନାଇଁ ହୁଏ, କି ତାର ଘରେ ଝିଅ ନାଇଁ ହୁଏ ବଲି କହିଲେ। ହ୍ୟାଲୋ। ହେତରେ କେନ୍ତେ ହେଇ ଯାଇଛନ୍ ରାବଣ? ଏ ରହ ତ। ଇମାନେ ତ ପଚରେଛନ୍, ରଡ଼ି ମରୁଛନ୍, କେନ ଇମାନେ ଶୁଣୁଥିବେ ଯେ ବୁଝା ଲାଗଲା। ହଏ ଗୋ ମାମା, ଆଗୋ ବ୍ରାହ୍ମଣ ବେଶ ହୋଇଲା ମାମା ଲଙ୍କାର ରାବଣ। ଅଯୋଧ୍ୟାପୁରକୁ ମାମୁଁ ଗୋ କରିଲା ଗମନ। ଯେତେବେଲେ ବ୍ରାହ୍ମଣ ବେଶରେ ରାବଣ ଯାଇଛନ୍ ଅଯୋଧ୍ୟାକେ, ହଁ। ସେ ଜାଗାରେ କାଣା ହେଇଛେ ଜାନିଛ କେଁ? କେନ୍ତା ହେଲା? ଦଶରଥ ରାଜା ବୋଇଲେ ଗୁଟେ ବ୍ରାହ୍ମଣ ଗୋସେଇଁ ଆସିଛନ୍, ତାଙ୍କୁ କିଛି ଦାନ ପୁଣ୍ୟ ଦେମା ବୋଇଲେ। ହଁ। ପଚରାଲେ, କାଁ ଦାନ ମାଗୁଛ ମାଗ ବଲି କରି। ହଁ। ଯେତେବେଲେ ବି ମାଗିଛନ୍, ହଁ। ସତ୍ ନାଇଁ କଲେ ମୁଇଁ ଭିକ୍ଷା ଗ୍ରହଣ ନାଇଁ କରେ ବୋଇଲେ। ସତେ କେଁ ଲୋ? ହଏ ଗୋ ମାମା। ଯେତେବେଲେ ବି ରାବଣକେ ଭିକ୍ଷା ଦେଇଛନ୍, ହଁ, ହଁ। କାଁ ଭିକ୍ଷା ମାଗୁଛ ମାଗ ବୋଲି, ସତ୍ ନାଇଁ କଲେ ଭିକ୍ଷା ଗ୍ରହଣ ନାଇଁ କରେ ବୋଇଲେ। ହଁ। ଦଶରଥ ରାଜାକେ କାଁ ଭିକ୍ଷା ମାଗଲେ? କାଣା ମାଗଲେ? ଆଗୋ ବ୍ରହ୍ମ ପିଣ୍ଡୁଲାରେ ମୋର ବଲି ଅଛି ମନ, ଆହା ବଲି ଅଛି ମନ। ବ୍ରହ୍ମ ପିଣ୍ଡୁଲାକୁ ଦିଅ, ଆହା ହେ ରାଜନ। ବ୍ରହ୍ମ ପିଣ୍ଡୁଲାକୁ ଦିଅ, ଆହା ହେ ରାଜନ। ହଏ ଗୋ ମାମୁ, ଯେତେବେଲେ ବ୍ରହ୍ମ ପିଣ୍ଡୁଲା ମାଗିଛନ୍, ହଁ। ଦଶରଥ ରାଜା ବୋଇଲେ, ମୋର ଅଯୋଧ୍ୟାରୁ ଭାଲେ ସମ୍ପତ୍ତି ନେଇଯା। ହଏ, ହଏ। ଆର୍ ଯଦି ମୋର ଦେହରୁ ଘରୁ ବ୍ରହ୍ମ ପିଣ୍ଡୁଲା କାଢ଼ି କରି ଦେମି, ହଁ। ମୋର ଘରେ ପୁଅ ନାଇଁ ହୁଏ କି ଝିଅ ବି ନାଇଁ ହୁଏ। ହଏ, ହଏ। ଦଶରଥ ରାଜାକେ କାଁ ବଏଲା ରାବଣ ଜାନିଛୁ? କାଁ ବଏଲା? ହଏ ରେ ଦଶରଥ ରାଜା, ହଁ। ଯାର ସ୍ୱର୍ଣ୍ଣର ଲଙ୍କା, ତାହାକେ ତୁଇ ସମ୍ପତ୍ତି ଦେଖଉଛୁ? ହଏ। ହେଁ? ହଁ। ଯେନ୍ ବ୍ରହ୍ମ ପିଣ୍ଡୁଲା ଦେମି ବୋଲି କହିଥିଲୁ, ସେ ବ୍ରହ୍ମ ପିଣ୍ଡୁଲା ମତେ ଦେ। ହଏ, ହଏ। ଯେହେତୁ ଦଶରଥ ରାଜା ସତ୍ କରିଥିଲେ, ତାଙ୍କର ଦେହରୁ କାଢ଼ି କରି ବ୍ରହ୍ମ ପିଣ୍ଡୁଲା ଦେଇଦେଲେ। ଦେଇଦେଲେ। ସେ ବ୍ରହ୍ମ ଧରି କରି ଯାଇଥିଲେ ରାବଣ ଲଙ୍କାକେ। ହଁ, ହଁ। ଦଶରଥ ରାଜା ବ୍ରହ୍ମ ନେଇ ଯେନ୍ ଯାଇଥିଲେ, ସେ ବ୍ରହ୍ମରୁ କିଏ ଜନ୍ମ ହେଇଥିଲେ? କିଏ ହେଲା? ମାମୁଁ ଗୋ। ଲଙ୍କାରେ ବିଭୀଷଣ ଜନ୍ମ ହେଇଥିଲେ ଦଶରଥ ରାଜାଙ୍କ ବ୍ରହ୍ମରୁ। ହଁ, ହଁ। ଏ କଥା ତ ଇନ ଥାଉ। ହଁ। ଏକ ଦିନେ ଜୁଏଁ ଦେଖ ଶାଶୁ ଘର ଗଲା, ହଁ। ଜୁଏଁ ପ୍ରବେଶ ହୁଅନ୍ତେ ଶାଶୁ ଗର୍ଭବତୀ ହେଲା ବୋଲି କରି କହିଥିଲି। ହଁ। ହଏ ଗୋ ମାମୁଁ, ଦଶରଥ ରାଜାଙ୍କର ଗୁଟେ ଝିଅ ଥିଲା, ତାର ନାଁ ହଉଛେ ଶାନ୍ତା କନ୍ୟା। ଶାନ୍ତା। ତାହାକେ ବିହା ହେଇଥିଲେ ଋଷ୍ୟଶୃଙ୍ଗ ଋଷି। ହଁ, ହଁ। ଯଦି ଋଷ୍ୟଶୃଙ୍ଗ ଋଷି ବିହା ହେଲା ଦଶରଥ ରାଜାର ଝିଅକେ, ହଁ। ହେ ଦଶରଥ ରାଜା କାଁ ବଲବା? ଜୁଏଁ ବଲବା, ଜୁଏଁ ବଲବା। ଜୁଏଁ ବଲବା। ହଁ। ସେ ଋଷ୍ୟଶୃଙ୍ଗ ଋଷି ଦିନେ ଆସିକରି ଅଯୋଧ୍ୟାରେ ପୁତ୍ରେଷ୍ଟି ଯଜ୍ଞ କରିଥିଲା। ହଁ, ହଁ। ଚରୁ ଅନ୍ନ ବାହାର କରେଇଥିଲା। ହଁ। ଆର୍ କୈକେୟୀ, କୌଶଲ୍ୟା, ସୁମିତ୍ରାକେ ଦେଇଥିଲା। ହଁ, ହଁ। ତ ସେମାନେ ଗର୍ଭବତୀ ହେଇଥିଲେ। ହଁ। ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଜନ୍ମ ହେଇଥିଲେ। ହଏ ଗୋ ମା, ଇଟା ହଉଛେ ରାମାୟଣର କଥା। ହଁ, ହଁ। ଆଗୋ ର ଅକ୍ଷରେ ଋଷ୍ୟଶୃଙ୍ଗ ଦେଇଥିଲେ ଚରୁ ମା, ଦେଇଥିଲେ ଚରୁ। ହଏ, ହଏ। ରାମଚନ୍ଦ୍ର ଜନ୍ମ ହେଲେ କୌଶଲ୍ୟା ଗର୍ଭରୁ ଯେ। ରାମଚନ୍ଦ୍ର ଜନ୍ମ ହେଲେ କୌଶଲ୍ୟା ଗର୍ଭରୁ ଯେ। ରଘୁବୀର ମାମୁଁ, ରଘୁବୀର। ରାବଣ ନିଧନ ଅବତାର ମାମା, ରାବଣ ନିଧନ ଅବତାର ଗୋ। ଧନୁର୍ଦ୍ଧର ରାମଚନ୍ଦ୍ର କରୁଣା ବାରାଧି। ସୀତାକେ କାଣା ବର ପିଲା ନାଇଁ ମିଲୁଥାଇ? ହଁ, ହଁ। ଯେ ଧନୁ ଭାଙ୍ଗବା ସୀତାକେ ସେ ବିହା ହେବା ବୋଲି। ହଁ, ହଁ। ହେଥିର୍ କାଣା ଥିଲା କାରଣ ଜାଣିଛ ଲୋ? କାଣା ଥିଲା? ଯେନ୍ ଶିବ ଧନୁକେ 100 ଲୋକ ହେଲେ ତଲୁ ଉଠେଇ ପାରୁଥିଲେ। ହଁ। ଦିନେ ଜନକ ଋଷି ବୋଇଲେ, ଏ ମା ସୀତା, ଆର୍ ମୋର୍ ଧନୁ ଘରକେ ଟିକେ ସଫା ସୁତରା କରିଦେବୁ ଯା। ଯେ ମୁଇଁ ପୂଜା କରି ଯିବି, ପୁହୁରା ହେଇଛେ ବୋଇଲେ। ସତେ? ହଁ। ସତେ ଲୋ। କେନ୍ତା ହେଇଛେ? ଯେହେତୁ ଯେ ଗଲେ ସୀତା, ଧନୁକେ ଡେବ୍ରି ହାତେ ଟେକି କରି ଗୁଟେ କନେ ଥୁଇ କରି ସଫା ସୁତରା କରୁଛନ୍। ସତେ। ଜନକ ଋଷି ପୂଜା ସାମଗ୍ରୀ ଧରି ଧରି ଆସିଲେ। ହଁ। ଦେଖିଲେ ଯେ ଧନୁ ଅଲଗା ଜାଗାରେ ଅଛେ। ହଁ, ହଁ। ତ ଜନକ ଋଷି ପଚରାଲେ ସୀତାକେ, କାଁ ବୋଲି କରି? ଯେ ଧନୁ କିଏ ନେଇଛ ରେ ବୋଇଲେ। ହଁ। ଜନକ ଋଷିର କଥା ଶୁନି କରି ସୀତା କାଁ ବୋଇଲେ? କାଁ ବୋଇଲେ? ମୁଇଁ ଖସରେଇଛେଁ ବୋଇଲେ। ହଁ, ହଁ। ଯେନ୍ତା ତୁଇ ଖସରେଇଛୁ ବୋଇଲେ, ହେନ୍ତା ଖସରେଇ କରି ଆନିକରି ପୂଜା ଜାଗାରେ ରଖିଦେ ବୋଇଲେ। ସତେ। ସୀତା ପୂଜା ଜାଗାରେ ଆନିକରି ରଖିଦେଲା ଧନୁ ଏକଲା। ହଁ। ଯେନ୍ ଶିବ ଧନୁକେ 100 ଲୋକ ହେଲେ ତଲୁ ଟେକୁଥିଲେ। ତ ଜନକ ଋଷି ବୋଇଲା, ମୋର୍ ଝି ଯଦି ଏକଲା ଟେକି ଦଉଛେ 100 ଲୋକ ଟେକଲା ଜିନିଷ୍, ହଁ। ଇ ଶିବ ଧନୁକେ ଯିଏ ଟେକବା ଏକଲା ମୋର୍ ଝିକେ ତାହାକେ ଦେମି ବୋଲି କରି ଧନୁ ଭଗ୍ନ କରା ହେଇଥିଲା ଲୋ। ସେଥିଲାଗି ଧନୁ ଭଗ୍ନ କରା ହେଇଥିଲା। ସତେ କି? ଆଗୋ ଦି ଅକ୍ଷରେ ଧନୁକୁ ଭାଙ୍ଗିଲେ ଦୟାନିଧି ମା, ଭାଙ୍ଗିଲେ ଦୟାନିଧି। ଏ ଧନୁଧର ରାମଚନ୍ଦ୍ର କରୁଣା ବାରାଧି ଯେ। ଏ ଧନୁଧର ରାମଚନ୍ଦ୍ର କରୁଣା ବାରାଧି ଯେ। ଧିକ ବୁଦ୍ଧି ଗୋ ମାମୁଁ, ଧିକ ବୁଦ୍ଧି। ଧୀରେ ସୀତାକୁ ସମର୍ପି ଜନକ ସୁବୁଦ୍ଧି ଯେ। ଧୀରେ ସୀତାକୁ ସମର୍ପି ଜନକ ସୁବୁଦ୍ଧି ଯେ। ଧିକ ବୁଦ୍ଧି ଗୋ ମାମୁଁ, ଧିକ ବୁଦ୍ଧି। ହଏ ଗୋ ମାମୁଁ। କା ଅକ୍ଷରେ କର୍ମ ଯୁଗେ ନାଶ କଲା ଲଙ୍କା, କପଟିଆ ରାବଣକୁ ମାରି ଗିରି ଟେକା। ସତେ। ଯେନ୍ ଦିନେ ଶରଣ ପଶିଲେ ବିଭୀଷଣ ରାମଚନ୍ଦ୍ରଙ୍କର ପାଦ ତଲେ, ବିଭୀଷଣକେ ରାଜମୁକୁଟ ପିନ୍ଧେଇ ଦେଲେ, ଆଜ୍ ତମେ ଲଙ୍କା ରାଜା ହେଲ ବୋଲି କହିଲେ। ହଁ। ବିଭୀଷଣ ପଚରାଲେ, ହଁ। ଯେ ମୁଇଁ ତ ରାଜା ନାଇଁ ହେବାର ଆଗରୁ ମତେ କେନ୍ତା କରି ରାଜମୁକୁଟ ପିନ୍ଧଉଛ ବୋଇଲେ। ଯଦି ରାବଣକେ ନାଇଁ ମାରି ପାରମି, ହଁ। ମୁଇଁ ଅଯୋଧ୍ୟାରେ ଦେଇକରି ରାଜା କରାମି ବୋଲି କହିଲେ। ଆଗୋ କା ଅକ୍ଷରେ କର୍ମ ଯୁଗେ ନାଶ କଲା ଲଙ୍କା ମା, ନାଶ କଲା ଲଙ୍କା। କପଟିଆ ରାବଣକୁ ମାରି ଗିରି ଟେକା ଯେ, କପଟିଆ ରାବଣକୁ ମାରି ଗିରି ଟେକା ଯେ। ହେ ଲଙ୍କାକୁ ଗୋ ମାମୁଁ, ହେ ଲଙ୍କାକୁ ସମର୍ପି ଦେଲେ ବିଭୀଷଣକୁ ଯେ, ସମର୍ପି ଦେଲେ ବିଭୀଷଣକୁ ଯେ। ହେ ଲଙ୍କାକୁ ଗୋ ମାମୁଁ, ହେ ଲଙ୍କାକୁ। ହଏ ଗୋ ମାମୁଁ, ଆଗୋ ରାଧିକା ତିନି ଅକ୍ଷର ଇ ସମ୍ପୂର୍ଣ୍ଣ ହୋଇଲା ମା, ସମ୍ପୂର୍ଣ୍ଣ ହୋଇଲା। ଗୀତେ କହେ ଜୟ ଦେବ ସେ ମୁରୁଖ ପିଲା ଯେ, ଗୀତେ କହେ ଜୟ ଦେବ ସେ ମୁରୁଖ ପିଲା ଯେ, ପାଟଣାର ଗୋ ମାମୁଁ, ପାଟଣାର। ଭାଲିଆ ମୁଣ୍ଡାରେ ତାଙ୍କର ଘର ଯେ, ଭାଲିଆ ମୁଣ୍ଡାରେ ତାଙ୍କର ଘର ଯେ, ପାଟଣାର ଗୋ ମାମୁଁ, ପାଟଣାର। ହଏଲୋ ନନୀ। ଇଟା ତ ଗଲା ମୋର୍ ରାଧିକା। ହଁ। ହେଲେ ଗୁଟେ କଥା ଲୋ ନନୀ। କେଁ କଥା? ମୁଇଁ ଯେତେ ଥର ବି ଜନ୍ମ ହେଇଛେଁ, ହଁ, କେତନି କେତେ ଦୁଃଖେ ଜନ୍ମ ହେଇଛେଁ। ମା, କେତେ ଦୁଃଖେ ଜନ୍ମ। ଆର୍ ଯେତେଟା ବି ଜନ୍ମ ନେଇଛେଁ, ମୋର ଦୁଇ ଦୁଇଟା ମା, ଆର୍ ଦୁଇ ଦୁଇଟା ବୁଆ ଲୋ ନନୀ। କାଁ ବୋଇଲା, କାଁ ବୋଇଲା? ସତେ ଲୋ। ମା, ଦୁଇ ଦୁଇଟା? ହଁ। ତମରଟା? ହଁ। ବେଲେ ତୋର ବୁଆ କେନ୍ତା କେନ୍ତା ହେଇଥିବା ବୋ? ନାଇଁ ସେ ଗୋ ମାମୁ। କେନ୍ତା ଆସେ? ମୋର ଏନ୍ତା ଜନମ କାହାକେ ନି ମିଲୁ, ଜାଣିଛୁ କି ନି? ଏ ମାମୁ, ତାର ବୁଆ ଭେଲ ତାର ମା ମରି ଯାଇଥିବା ଯେ ଭେଲ ଆଇଥିବା। ଉଦିଲିଆ ଆଇଥିବା ନି ହେଲେ। ଉଦିଲିଆ ଆଇଥିବା ନି ହେଲେ। ହଁ। କି ତାର ବୁଆ ମରି ଯାଇଥିବା, ତାର ମା ଆଇଥିବା। ତାର ମା ବି ଉଦିଲିଆ ଆଇଥିବା। ହେଥିର୍ ଲାଗି। ହେନ୍ତା ନାଇଁ ସେ ଲୋ ନନୀ, ସବେ କେ ସବେ ଅଛନ୍। କେନ୍ତା ସିନା ଲୋ? ହେ ମୁଇଁ କୃଷ୍ଣଙ୍କର ହିତ ସତେ। ହେ ମୁଇଁ ଜନ୍ମିଲି ଗୋପେ। ହଁ। ହେ ମୁଇଁ କୃଷ୍ଣଙ୍କର ହିତ ଜନ୍ମିଲି ଗୋପେ, ରାଧା ବୋଲି ନାମ ମୋର। ଅଯୋନି ସମ୍ଭୂତା ନାମ ମୋର ରାଧିକା। ଅଯୋନି ସମ୍ଭୂତା ନାମ ମୋର ରାଧିକା ଗୋ, ନାମ ମୋର ରାଧିକା। ଯୋନି ଜନ୍ମ ନାହିଁ ମୋର। ମୁଇଁ କୃଷ୍ଣଙ୍କର ହିତ ଜନ୍ମିଲି ଗୋପେ, ରାଧା ବୋଲି ନାମ ମୋର। ମୁଇଁ କୃଷ୍ଣଙ୍କର ହିତ ଜନ୍ମିଲି ଗୋପେ, ରାଧା ବୋଲି ନାମ ମୋର। ହଏ ଗୋ ମାମୁ। ହଏ ଗୋ ମାମୁ। ଇ ସୁଭାଷ ବାବୁ ଟିକରା ସିରା କାଣା ବୋଇଲେ ତାଙ୍କର କାଁ ନା? ହଁ, ହଁ। ଯେ ସେ ଭାଇ 20 ଟଙ୍କା ଦେଇଛନ୍, ସେ ଭାଇକେ ସେ ଜଗତର ନାଥ ଜଗନ୍ନାଥ ବା ଜଗତ ଜନନୀ ଦୁର୍ଗା ଠାକୁରାଣୀ ଭଲସେ ରଖିଥାଉନ୍। ବୋଲ ଆନନ୍ଦ ଏକବାର। ହରି ହରି ବୋଲ। ଆହୁର ଥରେ। ହରି ବୋଲ। ତାଙ୍କର ସପରିବାରକେ ଭଗବାନ ଖୁସିରେ ରଖିଥାଉନ୍। ବୋଲ ଆନନ୍ଦ ଏକବାର। ହରି ବୋଲ। ମୋର ମେ ତାର ମେ ଆଜି ଦୁଇ ଦୁଇଟା ମିଲୁ, ବୋଲ ଆନନ୍ଦ। ହଁ, ଆମର ନନୀର ଏନ୍ତାଟା ମିଲୁ ହେମାନକେ ବୁଲଛେ ମୁଇଁ ବି। ଯେ ଗୁଟେ କଥା ଗୋ ମାମୁ, ସତ୍ୟ ଯୁଗରେ ମୁଇଁ କେନ୍ତା ହେଇକରି ଜନ୍ମ ହେଇଥିନି ଜାଣିଛ କେଁ? କେନ୍ତା ହେଇଥିଲ? ଆଗୋ ଶ୍ରୀ ସତ୍ୟ ଯୁଗରେ ଭୃଗୁର କୁଲରେ ଗୋ ଲକ୍ଷ୍ମୀ ରୂପେ ହେଲି ଜାତ। ଶ୍ରୀ ସତ୍ୟ ଯୁଗରେ ଭୃଗୁର କୁଲରେ ଗୋ ଲକ୍ଷ୍ମୀ ରୂପେ ହେଲି ଜାତ। ବରୁଣ ମୋର ପିତା, କ୍ଷୀରବତୀ ମାତା। ବରୁଣ ମୋର ପିତା, କ୍ଷୀରବତୀ ମାତା ଗୋ, କ୍ଷୀରବତୀ ମାତା। ମୁଇଁ ତ କହିଲି ତୁମର ଆଗର, କୃଷ୍ଣଙ୍କର ହିତ ଜନ୍ମିଲି ଗୋପେ, ରାଧା ବୋଲି ନାମ ମୋର। ହଏ ଗୋ ମାମୁ, ମୁଇଁ ଯେତେବେଲେ ସତ୍ୟ ଯୁଗରେ ଜନ୍ମ ହେଇଥିଲି, ହଁ, ଭୃଗୁ ଋଷିଙ୍କର କୁଳରେ ଜନ୍ମ ହେଇଥିଲି। ହଏ, ହଏ। ତାଙ୍କର ଓଙ୍କାର ଶବ୍ଦରୁ ମୁଇଁ ରାଧା ହେଇକରି ଜନ୍ମ, ହଁ, ଲକ୍ଷ୍ମୀ ହେଇକରି ଜନ୍ମ ହେଇଥିନି। ହଏ। ହେଲେ ମୋର ଦୁଇଟା ମା କେନ୍ତା କରି ଆର୍ ଦୁଇଟା ବୁଆ ଜାଣିଛ କାଁ ଗୋ ମାମୁ? କେନ୍ତା କରି? ଆଗୋ ଇ ତ୍ରେତୟା ଯୁଗରେ ମନ୍ଦୋଦରୀ ଗର୍ଭେ ଗୋ ସୀତା ରୂପେ ଅବତରୀ। ତ୍ରେତୟା ଯୁଗରେ ମନ୍ଦୋଦରୀ ଗର୍ଭେ ଗୋ ସୀତା ରୂପେ ଅବତରୀ। ଜନକ ମୋର ପିତା ସୁନୟନା ମାତା, ଜନକ ମୋର ପିତା ସୁନୟନା ମାତା ଗୋ, ସୁନୟନା ମାତା। ମୁଇଁ ତ କହିଲି ତୁମର ଆଗର, ମୁଇଁ କୃଷ୍ଣଙ୍କର ହିତ ଜନ୍ମିଲି ଗୋପେ, ରାଧା ବୋଲି ନାମ ମୋର। ଇଟା ଗଲା ସତ୍ୟ ତ୍ରେତୟା। ହେଲେ ଦ୍ୱାପର ଯୁଗରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ ଇ ଦ୍ୱାପର ଯୁଗରେ ପଦ୍ମବନ ଠାରେ ଗୋ ରାଧା ରୂପେ ମୋର ଜନମ। ଦ୍ୱାପର ଯୁଗରେ ପଦ୍ମବନ ଠାରେ ଗୋ ରାଧା ରୂପେ ମୋର ଜନମ। ବୃଷଭାନୁ ପିତା କ୍ଷୀର, ବୃଷଭାନୁ ପିତା ଚଞ୍ଚଲା ମୋର ମାତା, ବୃଷଭାନୁ ପିତା ଚଞ୍ଚଲା ମୋର ମାତା ଗୋ କୀର୍ତ୍ତିଦା ମୋର ମାତା। ମୁଇଁ ତ କହିଲି ତୁମର ଆଗର, ମୁଇଁ କୃଷ୍ଣଙ୍କର ହିତେ ଜନ୍ମିଲି ଗୋପେ, ରାଧା ବୋଲି ନାମ ମୋର। ହେ ଗୋ ମାମୁଁ, ସତ୍ୟ ତ୍ରେତୟା ଦ୍ୱାପର ଗଲା, କଲି ଯୁଗରେ ମୁଇଁ କାଁ ଅବତାର ହେଇଥିନି ଜାନିଛ କେଁ? ଆଗୋ ଏ କଲି ଯୁଗରେ ଭୀମ ଭୁଏ ରୂପେ ଗୋ ମର୍ତ୍ତରେ ହେଲି ଜନମ। ଏ କଲି ଯୁଗରେ ଭୀମ ଭୁଏ ରୂପେ ଗୋ ମର୍ତ୍ତରେ ହେଲି ଜନମ। ପରମ ବ୍ରହ୍ମ ନାମ ମୁଇଁ ପ୍ରଚାର କରିଣ, ପରମ ବ୍ରହ୍ମ ନାମ ମୁଇଁ ପ୍ରଚାର କରିଣ ଗୋ, ପ୍ରଚାର କରିଣ। ହଏ ଗୋ ମାମୁଁ, ମୁଇଁ ତ କହିଲି ତୁମର ଆଗର, ମୁଇଁ କୃଷ୍ଣଙ୍କର ହିତେ ଜନ୍ମିଲି ଗୋପେ, ରାଧା ବୋଲି ନାମ ମୋର। ହଏ ଗୋ ମାମୁଁ, ଆର୍ କେନ୍ତା ହେଇଛେ ଜାନିଛ କେଁ? ହେ ଗୋ, କହେମି କି ନି କହେ ବୋଲୁଛେଁ। ମୁଇଁ ଆର୍ କାଏଁ ଅବତାର ହେଇଥିନି କଲି ଯୁଗେ ଜାନିଛ କେଁ? ଆଗୋ ଏ କଲି ଯୁଗରେ ବୃନ୍ଦାବତୀ ନାମେ ଗୋ, ହେ ଜନମ ହୋଇଛି ମୁହିଁ। ଏ କଲି ଯୁଗରେ ବୃନ୍ଦାବତୀ ନାମେ ଗୋ, ଜନମ ହୋଇଛି ମୁହିଁ। ହେ କହଇ ଅମର ମନରେ ବିଚାର, କହଇ ଅମର ମନରେ ବିଚାର, ମା ମନରେ ବିଚାର। ମୁଇଁ ତ କହିଲି ତୁମର ଆଗର, କୃଷ୍ଣଙ୍କର ହିତେ ଜନ୍ମିଲି ଗୋପେ, ରାଧା ବୋଲି ନାମ ମୋର। ହେ ରାଧା ବୋଲି କରି ନାମ ମୋର ଗୋ, ଟିକେ ସୁରୁତା କର। ତମର ନାଁ ରାଧା? ହଏ, ହଏ, ହଏ। ଇ ଗୋପପୁରେ ଅଟେ ଆମର ଘର ଗୋ, ଟିକେ ସୁରୁତା କର। କ୍ୟା ବାତ ରେ! ଏ ରାଧା ବୋଲି କରି ନାମ ମୋର ଗୋ, ଟିକେ ସୁରୁତା କର। ଏ ଗୋପପୁରେ ଅଟେ ଆମର ଘର ଗୋ, ଟିକେ ସୁରୁତା କର। ଏ ରାଧା ବୋଲି ନାମ ମୋର, ଏ ଗୋପପୁରରେ ଘର। ଏ ରାଧା ବୋଲି ନାମ ମୋର, ଏ ଗୋପପୁରରେ ଘର। ଏ ରାଧା ବୋଲି, ଏ ରାଧା ବୋଲି କରି ନାମ ମୋର ଗୋ, ଟିକେ ସୁରୁତା କର। ବୃଷଭାନୁ ରାଜା ଆସି ଧରିନେଲେ ମତେ ବାଛି, ବୃଷଭାନୁ ରାଜା ଆସି ଧରିନେଲେ ମତେ ବାଛି। ସେ ଦିନୁ, ସେ ଦିନୁ ରାଧା ମୋର ନାମ ଗୋ, ମାମୁଁ କହୁଛେ ଶୁଣ। ରାଧା ବୋଲି କରି ମୋର ନାମ ଗୋ, ମାମୁଁ କହୁଛେ ଶୁଣ। ହଏ ଗୋ ମାମୁଁ, ତୁଇ ତ ଯାହା କହେଲୁ, ଆମେ ହଁ ବଏନୁ ଆର୍ କହେନୁ ନା ଲୋ। ହ୍ୟାଲୋ। ହେଲେ ଆମକୁ ଘାଏ ତୁଇ ନେଇ ଛାଡ଼। ମୁଇଁ? ହଁ। ଏମାନେ ନାଇଁ ଛାଡ଼ବାର୍ ତ ଛାଡ଼ତି। ଫେର୍ କେଁ ହେଲା? ଆଏଲା ବାଟେ ଖୁଟାରେ କୁଚି ହେଲା, ଇ ମୋର୍ ଚକା ପମ୍ପଚର ହେଇଗଲା। ମା, ଆଏଲା ବାଟେ କେନେ କୁଚି ହେଲା? ହେ ନକା। ଭାଇ, ରୁଡ଼େ ରୁଡ଼େ ଆଲୁ ଆର୍ ତୋରଟା ସେ କଚା ରୁଡ଼େ। ହେନ୍ତା ହେଇଗଲା? ହଁ। ଯେ ଆଗ୍ କି ପଛ୍? ପଛ୍ ଚକା ହେଲେ ତ ରୁଥି ରୁଥା କରି ନେତି ଗୋ। ହଁ। ଆଗ୍ ଚକାଟା ଗାଡ଼ି ଗିୟର କାଟସି, ଚକା ସ୍ଲିପ୍ ମାରସି ଗୋ ମୋର୍ ଭାଞ୍ଜି। ଇଏ ମା, ହେନ୍ତା ହେସି? ଚକା ସ୍ଲିପ୍ ମାରସି। ସତେ ଗୋ? ହଏ। ଟିକେ ହେଲେ ନେଇ ଛାଡ଼ ଗୋ ମାମୁଁ। ନାଇଁ ହୁଏ। ସତେ କେଁ? ଆଜ୍ ତ ନାଇଁ ହୁଏ ନ, କାଲକେ ହେବା କବାର। ସତେ ଗୋ? ହଁ। ମାମୁଁ ଗୋ, ତାହେଲେ ନି ନେଇ ଛାଡ଼ୁ। କାଁ ହେସି ଗୋ ଏନ୍ତେ ନେଇ ଛାଡ଼ଲେ? ମାମୁଁ ଗୋ, ହେ ମତେ ନେଇ ଛାଡ଼ ଗୋ ମାମୁଁ। ହଁ। ଯିବୁ ଦମ ଧ। ଏ ଭୂତି ନେବ ବେଲେ ଦେମୁ। ଭୂତି? ଭୂତି ନେବ ବେଲେ ବି ଦେମୁ ରେ ପିଲା। ଦିଟା ନଷ୍ଟ ଦେବେ ଯେ ଏକ ଡେରି ଦେବୁ। ସତେ କି? ହଁ। ମାମୁଁ ଗୋ। ତାହେଲେ ଭୂତି ନେବ ବେଲେ ବି ଦେମୁ ରେ ପିଲା, ନେଇ ଛାଡ଼ ନି ଯେ। ତୁଇ? ହଏ। ଦେମି ଦେମି ବଲସୁ ଆର୍ ଠକି ଦେସୁ। କାଁ ହେଲା କି? ତୁଇ କାଲକା କେନ୍ତା ଠକଲୁ? ମା, ହେରା ତ ଦିନେ ଗୋ। ହଁ। ହେରା ଦିନେ ତ ଠକି ଯେ ରହିଛେ। ଆର୍ ପରଦିନେ ସେନ? କେନ ହେଟା ବି ଦିନେ। ସବୁଦିନ ଦିନେ ଦିନେ। ମା, କେତେ ଦିନ ହେଲା ଆଜି? 3 ଦିନ ହେଲା। ସତେ କେଁ? ହଁ। ମାମୁଁ ଗୋ। ତାହେଲେ ନେଇ ଛାଡ଼ ରେ ପିଲା। ନାଇଁ ହୁଏନ। ବାଟେ ଜିନିଷଟେ ଦେଖିଛେ ଦେମି। କାଣା ଦେବ? ଝୁଲାଟେ ଦେଖିଛେ ଗାଡ୍ ସା ପଛେ ଦାବୁ। ମୁଇଁ? ମୁଇଁ ବିଶ୍ୱକର୍ମା ପୂଜା କରୁଛେଁ, ଝୁରି ଶିକାର କିଛି ନି ଖାଇବା। କାଁ ହେଲା କି? ମଦ ପାଏନ୍ ବି ଆଜ୍ ଦିନୁ ଆର୍ ନି ପିଇବା। ମା, ଲୁକି ଲୁକି ପୁଡ଼ାଉଥିସ ଗୋ, ଯା ବଇସାର ପୁଏ, ଆଜ୍ ଖା ନି ହଉଛି। ନାଇଁ ହେବା। ସତେ କିଏଁ? ହଁ। ମାମୁଁ ଗୋ, ହେ ମତେ ନେଇ ଛାଡ଼ ଗୋ ମାମୁଁ। ମତେ ନେଇ ଛାଡ଼ ଗୋ ମାମୁଁ, ଭୂତି ନେବ ବେଲେ ଦେମୁ। ମତେ ନେଇ ଛାଡ଼ ଗୋ ମାମୁଁ, ଭୂତି ନେବ ବେଲେ ଦେମୁ। ସାଡ଼େ ଘର ମୋର ହେଇଥିବା ଚିନା ଗୋ। କେ ନେଇ ଗଲେ ମୁଇଁ ହେମି କଥା ସୁନା, ମୋର ମାମୁଁ ଗୋ, ନେଇ ଗଲେ ମୁଇଁ ହେମି କଥା ସୁନା। ନେଇ ଗଲେ ମୁଇଁ ହେମି କଥା ସୁନା, ମୋର ମାମୁଁ ଗୋ, ନେଇ ଗଲେ ମୁଇଁ ହେମି କଥା ସୁନା। ଏ ଭଲ୍ ଟୁକେଲଟେ ବଲି କରି ଭଲ୍ ପାଏଲି ତତେ। ହାୟ, ହାୟ। ଭଲ୍ ଟୁକେଲଟେ ବଲି କରି ଭଲ୍ ପାଏଲି ତତେ। ହଁ। ମୋର୍ ପ୍ୟାର୍‌କେ ନାଇଁ ବୁଝଲୁ, ଧୋକା ଦେଲୁ ମତେ। କେନ୍ତା ହେବା? ଚଲ୍ ବନେ ହେଲୁ ମୋର୍ କନିଆ। ଚଲ୍ ବନେ ହେଲୁ ମୋର୍ କନିଆ। ଛାଡ଼ି ପଲେଇ ଗଲୁ ଅଲଗା ଦୁନିଆ। କେନ୍ତା ହେତା, କେନ୍ତା ହେତା? ଛାଡ଼ି ପଲେଇ ଗଲୁ ଅଲଗା ଦୁନିଆ। ହଁ। ପାଏଲୁ ରଜା ବର, କରିଦେଲୁ ମତେ ପର। ପାଏଲୁ ରଜା ବର, କରିଦେଲୁ ମତେ ପର। ମୋର୍ ଆଡ଼େ ଟିକେ ନଜର ଦେ ଆଗୋ ରାଧା। ତୁଇ ତ ବିହା ହେଇଗଲୁ ନ, ତୋ ନନ୍ଦକେ ସେଟିଂ କରିଦେ। ତୁଇ ତ ବିହା ହେଇଗଲୁ ନ, ତୋ ନନ୍ଦକେ ସେଟିଂ କରିଦେ। ର ତ କର। ମା, ତୁଇ ତ ମଲମଲେଇ ଯାଉଛୁ ଗୋ ବିହା ହେବାର୍ ଲାଗି। କେନ୍ତା କରମି ସେ? କେନ୍ତା କରମି? ବୁଢ଼ା ହେଲାନ, ଇତାକେ ଟୁକେଲ ଦେବେ କାଁ? ବୁଢ଼ା ବଲସୁ କାଁ ଗୋ? ମାକଡ଼ ଯେତେ ବୁଢ଼ା ହେଲେ ବି କାଣା ତଲେ ଶୁଇବା? ଏ ମା, ଗୁଟେ ଟୁକେଲ ତ ବିହା ହେଇଥିଲୁ, ସେ ଟୁକେଲ ପଲାଲା ଗୋ। ପଲାଲା, ଇକା ହେଲା, ଇଟାକେ ଆଡଜଷ୍ଟ କରମି ବୋଲଛେ। ମା, ଆମର୍ ନନୀ କେ। ହଁ। ଆମର୍ ନନୀ କେ କେତେ ଘର ଆଉଛନ୍ ନା। ଖାସୁଛେ ବୋଲେ ଭେଜରି କେ ଟିକେ ପିଏଇ ଦେ। ମାମୁଁ ଗୁଆ। ଆରେ ମେଲୁଛେ ଝିଝିକାର, ଲାଗୁଛେ ଡର ଡର ମା, ଲାଗୁଛେ ଡର ଡର। ଜାନିଅଛେ ଇ ଗାଁର ପିଲାମାନେ ବଡ଼େ ଲବାର। ମାମୁଁ ଗୋ, ତୁଇ ଇ ଗାଁର ପିଲାମାନକେ ବନେଟା ବସୁ କାଁଜେ? କେନ୍ତା କହେସନ୍ ଜାନିଛୁ? ତୁଇ ନି ଜାନବାର୍ ତେ। ମା, ଯେତେବେଲେ ଆମେ ନଦୀକେ ପାଏନ୍ ଯାସୁଁ ଯମୁନାକେ ଗୋ ମାମୁଁ, ଇ ଗାଁର ପିଲା କଦମ ତଲେ ଠିଆ ହେଇଥିସନ୍ ପିଲା। ଯେନ୍ତା ମୋର୍ ବହୁକେ ଆର୍ ମତେ ଦେଖିଦେବେ, କେନ୍ତା କହେସନ୍ ଜାନିଛୁ କେଁ? କହିଦେମି। ଏଁ? ଏ ଗୋ ଯାବୁ ସତର ହେ କିରାବା। ବରୁ। ହଏ ରେ ପିଲା। ଜେନା ରେ ବହୁ। କେନ୍ତା କହେସନ୍ ଯେ କହିଦେମା ନାଇଁ କେଁ? ହଁ। ଏ କିଏ ଘିଚି ନେସି ବେନି, କିଏ ଘିଚି ବନତ କାନି, କିଏ ଘିଚି ନେସି ବେନି, କିଏ ଘିଚି ବନତ କାନି। ଇ ମୋର୍ ମନ ଭିତିରର ପାନ ପତରେ ଲଗେଇ ଦେବେ ଚୁନା ମା। କେ ନେଇ ଗଲେ ମୁଇଁ ହେମି କଥା ସୁନା, ମୋର୍ ମାମୁଁ ଗୋ, ନେଇ ଗଲେ ମୁଇଁ ହେମି କଥା ସୁନା। ଏ ନେଇ ଗଲେ ମୁଇଁ ହେମି କଥା ସୁନା, ମୋର୍ ମାମୁଁ ଗୋ, ନେଇ ଗଲେ ମୁଇଁ ହେମି କଥା ସୁନା। ମାମୁଁ ଗୋ, କିଛି ଦର୍ଶକ ବନ୍ଧୁ ଆସିକରି ବାଣୀ କଲାରେ କୃଷ୍ଣ ପ୍ରଦାନ କଲେ। ସେ ମା ଦକ୍ଷିଣକାଳୀ ଭଲ କରି ରଖିଦେବ ବୋଲାନ୍ ଦେଖବ। ହରି ବୋଲ। ତାଙ୍କର ଚଲା ବାଟରେ ପୁଷ୍ପା ପୁଷ୍ଟି ହୋ ବୋଲାନ୍ ଦେଖବ। ହରି ହରି ବୋଲ। ମାମୁଁ ଗୋ। ସମ୍ବଲପୁରୀଟେ ବୋଲିଛନ୍ ଗୋ ପିଲା। ଦେ, ଛାଡ଼ି ଦେ। କେନ୍ତା କରିମି? ଛାଡ଼ି ଦେ। ଛାଡ଼ି ଦେମି? ହଁ, ହଁ। ସତେ? ହଁ। ମାମୁଁ ଗୋ। ଲାଲ ମନ୍ଦାର, ତୁମେ ଅଲଗା ଦିଶୁଛ ଆଜି। କେଁ ହେଲା କି? ତୋର ମୁକୁଲ ବାଲେ ଗୋ ଖୁଜିଛୁ ମଲି। ଇଏ ମା। ଇଏ ମା, ତୁଇ ତ ଗୋ ଆମକୁ ଭାଞ୍ଜି ବଲସୁ। କେନ୍ତା ହେନ୍ତା କଥା କହୁଛୁ? ଏଇ ଗୋ ଯାବ ସେ ଟୁଣ କି ହେଲାନ? ଖରାପ କଥା କହୁଛୁ। ତୋର ମୁକୁଲା ବାଲେ ଖୁଜିଛୁ ମଲି କା ବୋଇଲି। କେନ୍ତା ହେତା? ମା, ମଲି ବି ଖୁଜି, ମାର୍ ବି କାଁଟା ଖୁଜି। ଭାଞ୍ଜି ମାନକୁ ବି ହେନ୍ତା ବଲସୁ। ଆଗ ଖୁଜିବାରଟା କେ ଖୁଜିଲେ କାଁ ଅସୁବିଧା ଅଛି? ହଁ, ଇ ଗୋ ଯାବ ସେ ତମର ଗୁଡୁ ମୁଡ କେ ଠଙ୍କୁଛେ। ରୋଡ ପଡ଼ିଛେ, ଗଲେ ଆଲେ ଅସୁବିଧା ନାଇଁ ନ। ଆଗୋ। ମା, ତୁଇ ତ ଆମକୁ ଭାଞ୍ଜି ବଲସୁ। ହଏ, ହଏ। ଆର୍ ପେନରେ ପେନରେ କେନ୍ତା ଦେଖୁଛୁ ଗୋ ଆମକୁ? ଏବା ଦେଖବାରେ କାଁ କରବାର୍ ଲାଗି ଭଗବାନ ଦେଇଛେ ଗୋ? ଓ, ଦେଖବାର୍ ଲାଗି? ସତେ ଗୋ? ମାମୁଁ ଗୁଆ।